ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଁ ହେମନ୍ତ, ସନ୍ଧାନ ନ୍ୟୁଜରେ ଆପଣମାନଙ୍କର ପାଖକେ ଫେର୍ ଘାଏ ଆସିଛେଁ ଗୁଟେ ନୂଆ ଖବର ନେଇକିରି। ଇ ଖବର ନେ ଆପଣମାନେ ଦେଖବେ ଯେ ସରକାର କେନ୍ତା କରି ଠିକାଦାର ପୋଷା ନୀତି ଅବଲମ୍ବନ କରୁଛେ। ଇ ଭିଡିଓଟା ଆପଣ ଦେଖୁଥିବେ ଯେ ଇ ରାସ୍ତାଟା ଯାଇଛେ ଧନୁପାଲିନୁ ସିନ୍ଦୁରପଙ୍କ ତକ୍। ସେନେ ଇହାଦେ ନୂଆ ନୂଆ କରି ଆପଣଙ୍କର ଲାଇଟ୍ ଲାଗିଛେ, କିନ୍ତୁ ସେ ଲାଇଟ୍ଟା ମାସେ 1.5 ମାସ ନାଇଁ ହେବା, ସେଟା ବନ୍ଦ ହେଇଗଲାନ। କେତେଟା ଜଲୁଛେ ଆଉ କେତେଟା ନାଇଁ ଜଲବାର୍। ତାହେଲେ ଇନେ ପ୍ରଶ୍ନ ଉଠ୍ସି ଯେ ସରକାର ଠିକାଦାର ମାନକୁ ପୁଷୁଛେ କି ନିଜେ ନିଜକେ ପୁଷୁଛେ? ଠିକ୍ ହିସାବେ ଯଦି ଲାଇଟ୍ ଗୁଡ଼ାକ ଲଗା ହେତା କି ଠିକ୍ କମ୍ପାନୀର ଲଗା ହେତା, ତାହେଲେ ଇ ଲାଇଟ୍ ଗୁଡ଼ାକ ବଛର ବଛର ଜଲତା। କିନ୍ତୁ ସରକାରଙ୍କୁ କିଏ ବୁଝାବା? ସରକାର ଭାବୁଛନ୍ କି କେହି କିଛି ନାଇଁ କହେବାର୍, ସେଥିର୍ ଲାଗି ତାଙ୍କର୍ ମନମାନି ଚାଲିଛେ। ତ ଏଠି ଆମେ ଜନତା ମାନେ ସଜାଗ ହେବାର୍ କଥା ଆଉ ସରକାରକେ ପ୍ରଶ୍ନ କରବାର୍ କଥା, କାଏଁ କରି ନା ଆମର୍ ପଏସା ନେ ସେମାନେ ଇ କାମ୍ ଗୁଡ଼ାକ କରୁଛନ୍। ତ ଲୋକଙ୍କର ପଏସା ଲୋକଙ୍କର କାମରେ ଲାଗବାର୍ କଥା, କିନ୍ତୁ ସେମାନେ ତାଙ୍କର୍ ନିଜର୍ ବାପର୍ ସମ୍ପତ୍ତି ହିସାବରେ ଇ ପଏସା ଗୁଡ଼ାକ ଖର୍ଚ୍ଚା କରୁଛନ୍। ତ ଏନେ ଦେଖିବାକେ ବାକି ରହେଲା ଯେ ଜନତା କେବେ ଜାଗୃତ ହଉଛେ ଆରୁ ଇ କଥାକେ ଉଠଉଛେ। କାଏଁ କରି ନା କଥା ନେ ଅଛେ, ଯଦି ଛୁଆ ନାଇଁ କାନ୍ଦବା ବେଲେ ମା ସେଟାକେ ଗୁରସ୍ ବି ନାଇଁ ଦିଏ। କାଏଁଥିର୍ ଲାଗି ନା ମୋର୍ ଛୁଆର୍ ଭୋକ୍ ନୁହେଁ ଲାଗେ, ପେଟ୍ ଭରିଛେ ବୋଲିକି ଜାନସି। କିନ୍ତୁ ଇନେ ଆମର୍ ଜନତା ମାନଙ୍କର୍ ବି ଇ ପ୍ରକାର ଅବସ୍ଥା। ଆମେ ଯଦି ଶୁଇ ରହେମା, କିଛି ନାଇଁ କହେମା ବେଲେ କାମ୍ କିଛି ନାଇଁ ହୁଏ। ତ ଆମକୁ ଜାଗୃତ ହେବାର୍କେ ପଡ଼ବା, ଆଉ ଆମକୁ ଭୋକ୍ ଲାଗଲେ ଯେନ୍ତା ଆମେ ଖାଇବାର୍କେ ମାଗସୁଁ, ହେନ୍ତା ଆପଣଙ୍କର ଜନପ୍ରତିନିଧି ମାନକେ ପଚରାବାର୍କେ ପଡ଼ବା ଯେ ଇ ପଏସାଟା କେନେ ଖର୍ଚ୍ଚା ହେଇଛେ, ଆଉ କାଏଁ କରି ଖର୍ଚ୍ଚା ହେଇଛେ, କେତେ ଖର୍ଚ୍ଚା ହେଇଛେ, କେନ୍ତା କରି ଖର୍ଚ୍ଚା ହେଇଛେ। ତାହେଲେ ଯାଇକରି ଆମର୍ ଦେଶଟା ସୁଧରବା, ଆମର୍ ଜିଲ୍ଲା ସୁଧରବା, ଆମେ ବି ସୁଧରମା। ତ ଆମର୍ ଜନତା ମାନକେ ଗୁହାରି ରହେବା ଯେ ନିଜେ ନିଜକେ ପ୍ରଶ୍ନ କରୁଁ ଯେ ଇ କାମଟା ଠିକ୍ ହଉଛେ କି ନାଇଁ ହେବା। ତ ତାହେଲେ ଯାଇକରି ଆଗକେ ଆପଣ ବଢ଼ି ପାରବେ, ସରକାରକେ ପ୍ରଶ୍ନ କରି ପାରବେ, ଆଉ ସରକାର ବି ଠିକ୍ ଠାକ୍ ନେ ଚାଲବା। ଜୁହାର। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।